ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ଆର୍ ଆଜି ଆମେ ଖାଏମୁ ନୂଆ, ପିତୃପକ୍ଷ ଶ୍ରାଦ୍ଧ ବି କର୍ମୁ ଆଉ ନୂଆ ବି ଖାଏମୁ। ତ ଚାଲୁନ୍ ଦେଖମା ଆମେ କେନ୍ତେ କରି ଆଜି ନୂଆ ଖାଏମୁ ଯେ। ତ ଭିଡିଓକେ ଆଗକେ ବଢ଼ଉଁ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ତ ସକାଲର 6:15, 6:20 ହେଇଗଲାନ। ତ ଇହାଦେ ଦେଖୁନ୍ 6:35 ହେଇଛେ। 6 ବଜେଥୁ ପରୀ ଗଲାନ ସ୍କୁଲ, ତାର୍ ଏକ୍ଜାମ୍ ଅଛେ ଯେ, ଆଉ ରିଉ ଘରେ ଅଛେ। ତ ଏଇଟା ଦେଖୁନ୍, ମୋର୍ ହଜବେଣ୍ଡ ଲାଇଟ୍ ବତର ସବୁ ବନ୍ଦ କରିକିରି ବାହାରଲେନ, ନିଜେ ଯିବେ ସ୍କୁଲ, ମତେ ଆଉ ରିଉକେ ଘରେ ଛାଡ଼ିଦେବେ ସେନେ। ତ ମୁଇଁ ସେନେ ପହଞ୍ଚି ଯାଇଛେଁ। ଦେଖୁନ୍ ଇଟା ପୂଜା ପୂଜି ସବୁ ସାରିକିରି ମା ଇନେ ପରିବା କାଟି ବସଲେନ। ତ ଆଜି ଆମର୍ ଘରେ ପିତୃପକ୍ଷ ଶ୍ରାଦ୍ଧ ବି ହେବା ଆର୍ ଆମେ ନୂଆ ବି ଖାଇଦେମୁ ଦିନେକେ ଏକା। ତ ଇନେ ସୁମି ସମସ୍ତଙ୍କର୍ ଲାଗି ଚା ବନଉଛେ, ତ ସଭେ ଚା ଟିକେ ଟିକେ ପିଇମୁ ଆର୍ ତାର୍ ପରେ ଆମର୍ କାର୍ଯ୍ୟକ୍ରମ ଯେନ୍ଟା ବି ଅଛେ ଆରମ୍ଭ କର୍ମୁ। ଚା ଟିକେ ନାଇଁ ପିଇଲେ ବଲ୍ ବି ନାଇଁ ଲାଗେ, ଚା ଟିକେ ପିଇଦେଲେ ଫୁର୍ତ୍ତି ଲାଗ୍ସି। ତ ଇନେ ଦେଖୁନ୍, ନାନୀ ଇଟା ବନଉଥିଲେ ଲୁଚି ଆଉ ମା ଇଟା କାଟୁଛନ୍ ପରିବା। ତ ଇଟା ଭିତରେ ମୁଇଁ ଛାନୁଛେଁ ଲୁଚି। ତ ଲୁଚିକେ ଆଜି ଗୋଲ୍ ଗୋଲ୍ କରି ନାଇଁ ବେଲିନ, ଆମକୁ ହରବରେ ହରବରେ ଆଜି କରବାର୍ ଅଛେ। ତ ଏନ୍ତେ କରି ଇଟା କାଟି କାଟିକିରି ଆମେ କରିଛୁଁ। ଆପଣମାନେ ବି ଏନ୍ତା କରବେ, ଜଲ୍ଦି ବି ହେଇଯାଏସି। ତ ସୁମି ଇନେ ବନଉଛେ ପିଠା। ତ ଇଟା କାଲି ମୁଇଁ ଟିକେ ସୁଟ୍ କରିଥିଲି, ଯେତେବେଲେ ନୂଆ ଧାନ୍ ଆନିଥିଲେ। ଆଜି ଆମେ ନୂଆ ଖାଇମୁ, ତ ହେଥିଲାଗି ନୂଆ ଧାନ୍ ଆନିଥିଲେ। ତ ଦେଖୁନ୍, ଏଠାନେ ଧାନ୍‌କେ ଆମେ କୁଟିକିରି ଗ୍ରାଇଣ୍ଡିଙ୍ଗ କରିଦେଇଛୁଁ, ଆଉ ଏଇଟା ରଖିଛୁଁ ମହାପ୍ରଭୁଙ୍କର ପାଖେ। ମହାପ୍ରଭୁ ଘରେ ଏଇଟା ଅଛେ, ସବୁ ସାମାନ ବି ପେଟିମାନକୁ ଅଛେ। ତ ଏ ଦେଖୁନ୍, ମା ସବୁ ପରିବା ଏଠାନେ କାଟିକିରି ରଖିଛନ୍, ପୁରା ସାଇଜରେ ଧୁଇ ଧୁଆ କରି ଛାନିକରି ରଖିଛନ୍। ସୁନ୍ଦର ଦିଶୁଛେ ଦେଖୁନ୍ ସବୁ ପରିବା। ତ ପଛେ ଦାଦା ଏଇଟା ଆନଲେ ଶାଗ, ତ ଶାଗକେ ବି ମା ଏଇଟା କାଟିକରି ଧୁଇ ଧୁଆ କରି ରଖିଦେଇଛନ୍। ତ ଲୁଚି ଆଉ ବରା ହେଇଗଲାନ, ବାକିଟା ଚାଲିଛେ ବନାବାର୍। ତ ଟିକେ କର୍ନ ଆନି ଯାଇଥିଲା, ଆମେ ପନିରରେ ଦେମୁ ବୋଲିକିରି। ତ ଆମେ ନୂଆ କେନ୍ତେ କରି ବନାଲୁ, ନୂଆର ରେସିପି ଟିକେ ଦେଖୁନ୍। ପହେଲା ତ ଧାନକେ ଭାଜି କରି ଆମେ ତାହାକେ କୁଟି ଦେଇକିରି ଗ୍ରାଇଣ୍ଡିଙ୍ଗ କରିକିରି ଭଲ୍ କରି ଧୁଇ ଦେଇଥିଲୁ। ଆଉ ସେଟାକେ ଗରମ କ୍ଷୀରରେ ଗୁରସ୍‌କେ ଫୁଟେଇକରି ସେ ଚାଉଲକେ ଏନେ ଲଗେଇଦେମା। ଭଲ୍ କରି ଧୁଇଦେଲେ କାଣା ହେବା କି ଯେନ୍ କୁଣ୍ଡା ବାଗିରଟା ଥିବା ସେଟା ପଲେଇ ଯିବା। ଆଉ ଏଥିରେ ଆମେ ପକାମୁ ଟିକେ କାଜୁ, ଇଲାଚି ଆର୍ କଦଳୀ, ଅମୁଲ, ଚିନି, ସର। ତ ଏ ଦେଖୁନ୍, ପୁରା କ୍ଷୀରି ବାଗିର୍ ହେଇଗଲା। ଏଟାକେ ଟିକେ ଥଣ୍ଡା କରିଦେମା ଇହାଦେ, ସାଙ୍ଗେ ସାଙ୍ଗେ କଦଳୀ ଦେଲେ କଳା ହେଇଯିବା। ଟିକେ ଥଣ୍ଡା ହଉଥାଉ। ତ ଇଆଡ଼େ ଦେଖୁନ୍, ଚିପ୍ସ ହେଇଛେ, କାକୁଡ଼ି ବି କୁରିକିରି ରଖା ହେଲାନ। ତ ଟିକେ ଥଣ୍ଡା ହେଲା ପରେ ସର, ଚିନି ଆଉ କଟା କାଜୁ, କଦଳୀ, ଇଲାଇଚି, ଅମୁଲ ସବୁ ଦେଇଦେମା ଆଉ ଏଟାକେ ମିଶେଇଦେମା। ଭଲସେ ମିଶେଇଦେମା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ନୂଆ। ତ ନେକ୍ସଟ ଇୟର୍ ଆପଣମାନେ ବି ଏନ୍ତା କରି ଟିକେ ବନାବେ, ବହୁତ ଟେଷ୍ଟି ବନିଥିଲା। ତ ଦେଖୁନ୍, ଇନେ ରାୟତା, ପିଠା, ଆମ୍ବିଳ, ଚିପ୍ସ, ଏଟା ବରା, ପନିର ତରକାରୀ, ଶାଗ, ଏଟା ଆମେ ଫୁଲକୁବି, ପୋଟଲ ଆଉ ବାଇଗଣ ଚିପ୍ସ ବନେଇଥିଲୁ, ଡାଲି, ଭାତ, ତାରପରେ କ୍ଷୀରି, ମିକ୍ସ ତରକାରୀ, ଲୁଚି, ଏସବୁ ବନା ହେଇଥିଲା ଆଜି। ଆହୁରି ବହୁତଟେ ଆଇଟମ୍ ବନା ହେସି ଆମେ ନୂଆଖାଇ ଦିନ। ତ ଏଇ ବର୍ଷ ତ ଆମେ ନୂଆ ନାଇଁ ଖାଇ ପାରଲୁ, ଆଜି ଟିକେ ଖାଇଦେମୁ ହେଥିର୍ ଲାଗି। ତ ଇହାଦେ ଦେଖୁନ୍, ଏଟା ସବୁ ଉପରକେ ଭୋଗ ଲଗାବାର୍ ଲାଗି ନାନୀ ଏଟା ସବୁ ନଉଛନ୍, ସବୁ ବାଢ଼ିକରି ଭୋଗ ଲଗେଇଦେବେ। ତ ଗୁଟେ ଟ୍ରେରେ ଏଟା ସବୁ ଦନାମାନକୁ ଯେନ୍ତା ସାଇଜରେ ନେଇ ହେବା ହେନ୍ତା ରଖୁଛନ୍ ଏଟା। ଇଷ୍ଟ ଦେବୀ ପୂଜା ବି ଆଜି ଘରେ କରାହେସି ଦୁର୍ଗାଙ୍କର, ଆମର୍ ଇଷ୍ଟ ଦେବୀ ଦୁର୍ଗା ଆନ୍। ତ ନାନୀ ନେଲା ଉତାରୁ ଇଟା ସୁମିରଟା ବାଢ଼ୁଛୁ ଆମେ ଭୋଗ ଲଗାବାର୍ ଲାଗି। ଆଉ ମା ଯାଇଛନ୍ ସେନ୍କେ ପୂଜା କରବାର୍ ଲାଗି ଆମର୍ ଘରକେ, ସେନ୍କେ ଭୋଗ ନେଇକରି ଯାଇଛନ୍, ଲଗେଇଦେବେ। ତ ଇନେ ମୁଇଁ ନାନୀ ଆଉ ସୁମି ପୂଜା କଲାଟା, ଭୋଗ ଲଗାଲାଟା ଟିକେ ସୁଟ୍ କରିଦଉଛେଁ। ତ ସାଇଡ୍‌ରେ ସବୁଥିର୍ ନୂଆ ଟିକେ ଟିକେ ଦେଇଦେସୁଁ ଆମେ, ସବୁ ଥାଲି ମାନକର୍, ଇ ଯେନ୍ ଭୋଗ ଲଗା ହେଇଛେ ପ୍ଲେଟ୍ ମାନକର୍ ସାଇଡ୍‌ରେ ଟିକେ ଟିକେ। ତ ଅନୁମାନ କରବେ, ଟିକେ ଟିକେ ଦିଶୁଛେ ଯେନ୍, ସେଟା ନୂଆ ଏ। ତ ସୁମିରଟା ସୁଟ୍ କରିସାରଲା ଉତାରୁ ମୁଇଁ ଯାଉଛେଁ ଉପରକେ। ତ ନାନୀ ବି ଇନେ ଭୋଗ ଲଗେଇ ସାରିଥିଲେ ନ ଦେଖୁନ୍। ଆଉ ଯେନ୍ କହୁଥିଲି, ସାଇଡ଼୍ରେ ଟିକେ ଟିକେ ହେଟା ସବୁ ନୂଆ ଦିଆ ହେଇଛେ ମହାପ୍ରଭୁଙ୍କ ଠାନେ ଲଗାବାର୍ ଲାଗି। ତ ମୁଇଁ ଆପଣମାନଙ୍କୁ ପାଖୁ ଦେଖେଇ ଦଉଛେଁ ଦେଖୁନ୍, କାଣା କାଣା ଆଜି ଆମର୍ ଘରେ ହେଇଥିଲା ଯେ ଦେଖୁନ୍ ଇଟା। କେନ୍ତା ବଢ଼ିଆ ଦିଶଛନ୍, ସୁନ୍ଦର ଦିଶଛନ୍ ମହାପ୍ରଭୁ, ଫୁଲ୍ ମାଖି ଦେଇଛନ୍ ଯେ। ତ ବାହାରେ ବଢ଼ିଆ ପବନ ହଉଥିଲା, ଟିକେ ବେଲ୍ ବସଲୁଁ। ତ ଏଟା 12:30 ହେଇଯାଇଥିଲା ନ, ବ୍ରାହ୍ମଣମାନେ ବି ଆସିଥିଲେ ନ ଏଟା। ତ ଦାଦା ଯାଇଛନ୍ କୋର୍ଟ, ଆଉ ବାପା ନାଇଁ ପାରବାର୍ ଟିକେ ଭଲସେ, ପୁରା ଭଲ୍ ନୁହେଁ ହୁଅନ୍ ତେଲ୍। ତ ପାଣିକେ ଏଇଟା ବାପା କଳସିର୍ ପାଣିକେ ଛୁଇଁ ଦେଲେ, ଆଉ ଏଇଟା ମୋର୍ ହଜବେଣ୍ଡ ଗୋଡ଼ ଧୁଇ ଦଉଛନ୍। ତ ଏଇଟା ବଡ଼ବାପାଙ୍କର ଗୋଡ଼ ଧୁଇଲେ, ଆଉ ଏଇଟା କାଶୀ ଭାଇ, ମାନେ ଆମର୍ ନନ୍ଦେଇ ହେବେ, ତାଙ୍କର ଗୋଡ଼ ଧୋଉଛନ୍। ତ ଇହାଦେ ମଉସା, ମାଉସୀ ଆଉ ଚିନୁ ଭାଇ ବି ଇଟା ଆସଲେ, ଆମର୍ ଦିଅର, ବାପାଙ୍କୁ ଦେଖବାର୍ ଲାଗି। ତ ବଡ଼ବାପା ବି ଅଛନ୍ ଦେଖୁନ୍। ତ କାଶୀ ଭାଇ ଯେନ୍ଟା ଦୁଇ ଆଡ଼ିଆ ମାଏନ୍ ଅଛେ, ଇଟା ସୁମିର ନାନାର ପୁଅ ବି, ଆଉ ଆମର୍ ମା ତାକର୍ ଭଉଣୀର ଜ୍ୱାଇଁ ବି। ତ ଇନେ ଚିନୁ ଭାଇ, କାଶୀ ଭାଇ ଆର୍ ମୋର୍ ହଜବେଣ୍ଡ କରି ଇଟା କଥା ଲାଗୁଥିଲେ, ତ ତାଙ୍କର୍ ଭିଡ଼ିଓ ଟିକେ ମୁଇଁ ବନେଇ ଦେଇଛେଁ ଇଠାନେ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି। ତ ବାଟର୍ ଘରେ ଇଟା ସମସ୍ତେ ବସିକରି କଥା ହଉଛନ୍ ଦେଖୁନ୍। ମଉସା, ଚିନୁ ଭାଇ, କାଶୀ ଭାଇ, ବାପା, ମା, ତ ଇହାଦେ ମାଉସୀ ବି ଆସଲେ। ତ ମଉସା ଘରେ, ମାଉସୀ ଘରେ ଇଟା ବାବାଙ୍କୁ ଦେଖବାର୍ ଲାଗି ଆଇସଛନ୍। ତ ଦେଖୁନ୍, ପିତୃପକ୍ଷ ଶ୍ରାଦ୍ଧ ଏ, ତ ବ୍ରାହ୍ମଣମାନେ ପହେଲା ଇଟା ବସିଛନ୍। ବଡ଼ବାପା ଦୁଇଟା, ମଉସା ଇଟା ଉପରେ ବସିଛନ୍, ଭାଇ ତଲେ ବସିଥିଲେ। ଇଟା ମା ଦଉଛନ୍ ତାଙ୍କର୍ ପୁଅକେ ନୂଆ, ତାରପରେ ଇଟା ରଞ୍ଜୀବକେ ଦଉଛନ୍। ତ କାଁ କର୍ମା, ଛୁଟି ବି ନାଇଁ ଥାଇ ଆଜି, ଯେ ଯେତେବେଲେ ଆଉଛନ୍ ତାହାକୁ ମା ନୂଆ ଟିକେ ଟିକେ ଦଉଛନ୍। ଆମର୍ ଘରେ ବାକି ନୂଆଖାଇ ଆମେ ବହୁତ ଅଲଗା କରି କରସୁଁ, ବାକି ଇ ବର୍ଷ ପୁରା ଅଲଗା ହଉଛେ। ବାପା ସମସ୍ତଙ୍କୁ ନୂଆ ଦେସନ୍। ଇ ବର୍ଷ ବାପାଙ୍କର୍ ଦିହି ଭଲ୍ ନାଇଁନ ବୋଲିକିରି ସବୁ ଆମର୍ ଘରେ ଟିକେ ଅଲଗା ଅଲଗା ହଉଛେ। ତ ନେକ୍ସଟ ଇୟର୍ ଆପଣମାନଙ୍କର୍ ସାଙ୍ଗେ ବହୁତ ଅଲଗା ସେ ସେୟାର କରମି ମୁଇଁ ନୂଆଖାଇ ଫେଷ୍ଟିଭାଲକେ। ତ ଇଟା ଗାଁରୁ ଆସିଥିଲେ ଦେବ୍ର ମାର୍ଶାଦ୍ ଘରେ, ତାଙ୍କର୍ ମାର୍ଶା, ତାଙ୍କର୍ କାକା ବାପା ଘରେ, ତ ସେମାନେ ବି ଇଟା ବସୁଛନ୍। ତ କାଶୀ ଭାଇ ଆର୍ ମୋର୍ ହଜବେଣ୍ଡ ଏଠାନେ ଦେଖୁନ୍, ଇଟା ବସିକିରି କଥା ହଉଥିଲେ। ତ ଏତ୍କି ସବୁ କଲା ଉତାରୁ ବି କାଁ କର୍ମା, ବାପା ତ ନାଇଁ ପାରବାର୍ ଖାଇ ସେ ସବୁ ଜିନିଷ୍, ତ ବାପାଙ୍କର୍ ଲାଗି ଅଲଗା କରି ଅମୃତଭଣ୍ଡା ସନ୍ତୁଲା, ମୁଗ ଡାଲି ଫିର୍ କରାହେଇଛେ। ଦିହି ପାହାକେ ତ ନାଇଁ ଦେଖଲେ ନାଇଁ ହୁଏ ନା, କାଣା ବେଲେ ଆଜି ଯାହା ବି ଟିକେ ରନ୍ଧା ହେଇଛେ, ତେଲ୍ ଟିକେ ନିହାତି ଲାଗିଛେ ସବୁଥି। ତ ହେଥିର୍ ଲାଗି ବାପାର୍ ଦିହେ ତ ନାଇଁ ଯିବାର୍ ତେଲ୍, ଡକ୍ଟର ମନା କରିଛନ୍, ବେଲେ ବାପା ସନ୍ତୁଲା ହିଁ ଖାଉଛନ୍ ଆର୍ ମୁଗ୍ ଡାଲି ହିଁ ଖାଉଛନ୍। ତ ଇନେ ନାନୀ, ମାଉସୀ, ବଡ଼ମା, ସୁମି, ମୁଇଁ ସମସ୍ତେ ଇଟା ଥାଇକିରି କଥା ହଉଥିଲୁ। ତ ଇଟା ବଡ଼ମା ଆନ୍, ସୁମିର୍ ନାନା, କାଶୀ ଭାଇର୍ ମା ଆନ୍, ମାର୍ ବହେନ୍ର ସମଧେନ୍, ଦୁଇ ଆଡ଼ିଆ ମାଏନ୍ ହେସି। ତ ବଡ଼ମା ବହୁତ ଭଲ୍, ସମସ୍ତଙ୍କୁ ପୁରା ନିଜର୍ ବାଗିର୍ କରିନେସନ୍। ଆର୍ ଟିକେ କାଣା ହେଲେ ସେ ଘରକେ ନିହାତି ଆଏସନ୍। ସବୁ ମେଡ଼ିସିନ୍ ନିଜେ ହିଁ ବନେଇକିରି ଘରେ ରଖିଛନ୍। ଯାହାକେ ଯାହା ହେଲା ସେ ଆନି ଦେସନ୍, ମେଡ଼ିସିନ୍ ନିହାତି ଆନି ଦେସନ୍। ତ ଇଟା ଦେଖୁନ୍, ଅଂଶୁ ଆର୍ ପରି ଇଟା ନୂଆ ଖାଇ ସାରଲେ ଆର୍ ସମସ୍ତଙ୍କୁ ଇଟା ଜୁହାର ମୁଡ଼ିଆ କରୁଛନ୍। ତ ଇଟା ମନିକା ଆସିଛନ୍, ଦେଖୁନ୍ ଦୁହି ଛୁଆ ଜୁହାର କରବାର୍ ଲାଗି। ଆର୍ ଇଟା ଗଲେ ଭିତରକେ। ତ ରିଉ ଇଟା ଆସ୍ଲା ମାର୍ ନିକେ, ନାନୀ ମତେ ବି ଚାଲ ଦେବ, ଦାଦା ଆଉ ଦିଦି ଯାହା ଖାଇଲେ ମତେ ଦିଅ ବୋଲିକିରି କହେଲା। ତ ମା ଇନେ ତାହାକେ ଦଉଛନ୍ ନୂଆ। ନୂଆ ଖାଇଲା ଉତାରୁ ଟିଙ୍କିଡ଼ି ଦେଖୁନ୍ ଇଟା ସମକୁ ଜୁହାର କରୁଛେ। ତ ଆଜି ଆମର୍ ଅରମାନ ବେଟା ଯାଇଛେ ସ୍କୁଲ, ତାର୍ କାକିକେ ମୁଡ଼ିଆ ମାରଲା, ମତେ ମୁଡ଼ିଆ ମାରୁଛେ ଦେଖୁନ୍। ତ ଆଜି ଅରମାନ ବେଟା ସ୍କୁଲ ଯାଇଛେ, ତାର୍ ଛୁଟି ନାଇନ। ତ ହେଥିର୍ ଲାଗି ରିଉ ବେଟା ପୁରା ବୋର୍ ହଉଥିଲା। ତ ରିଉ ଇଠାନେ ପରିକେ ଆର୍ ଅଂଶୁକେ ଦେଖୁନ୍ ଇଟା ମୁଡ଼ିଆ ମାରୁଛେ। ତ ଇ ଟାଇମ୍ ଟିକ ବହୁତ ବଢ଼ିଆ ଲାଗ୍ସି, ଯେନ୍ ଭେଟ୍ ଘାଟ୍ ହେବାରଟା। ତ ଏନେ ସମସ୍ତେ ବସିକିରି ଟିକେ ଟିକେ ଇଟା ଦେଖୁନ୍ କଥା ହଉଛୁଁ। ମା ଇଟା ଭିତରୁ ବାହାର କରୁଥିଲେ କପଡ଼ା ଲତା, ବାପାଙ୍କଟା ଯେନ୍ଟା ପଲଟେଇଥିଲେ ସେଟା ମାନେ ସବୁ ଇଟା ବାହାର କରୁଛନ୍, ମେଡ଼ିସିନ୍ ପତର ବି ବାପା ଖାଇ ସାରଲେନ ବୋଇଲେ ଇଟା ଦେବାର୍ ଲାଗି। ତ ଇଟା ମାଉସୀ ଆର୍ ମା ଦେଖୁନ୍ ଇଟା ଭିତରେ କାଣା ଦେଖୁଥିଲେ, କାଣା ଦେଖଉଥିଲେ ମା ଇଟା ମାଉସୀଙ୍କୁ। ତ ବାହାରେ ଇଟା ସମସ୍ତେ ବସିକିରି କଥା ହଉଛୁଁ। ପରି ଆର୍ ଅଂଶୁ ଦେଖୁନ୍ ଇଟା ବସିଛନ୍ ଖାଇବାର୍ ଲାଗି। ଏଡ଼େ ସୁତର ଛୁଆମାନେ ଯେନେ କହୁନ, ଦୁଇ ଜଣ ଇଟା ବସିକିରି ଖାଉଛନ୍। ଇଟା ଯେ ବାଟ ଘରେ ବସିଥିଲେ, ଚିନୁ, ରଞ୍ଜୀବ ଆରୁ ମୋର୍ ହଜବେଣ୍ଡ କରି ବସିଛନ୍। ଅରମାନ ବେଟା ଆସିଗଲାନ ସ୍କୁଲରୁ, ଗାଧି ଗୁଧା କରି ଦେଖୁନ୍ ଇଟା ମୁଡ଼ିଆ ମାରୁଛେ। ତ ଟିଙ୍କୁଡ଼ୁ ସବୁଦିନ୍ ଗାଧିକିରି ଆସୁନ୍ ସାର୍ ମହାପ୍ରଭୁକେ ନିହାତି ମୁଡ଼ିଆ ମାରସି, ସବୁଦିନ୍ ଇଟା ତାର୍ ବଇସରା ଏ। ତ ମା ଇଟା ନୂଆ ଦେଲେ ବଚ୍ଚାକେ, ତ ଇଟା ଖାଉଛେ ଆର୍ ଇଟା ହାତ ଧୁଇବା। ଏଇଟା ଶଙ୍କୁ ଦେଖୁନ୍, ଏଇଟା ବୁଲି ବୁଲି ମୁଡ଼ିଆ ମାରୁଥିଲା। ତାରପରେ ଗଲା ଦେଖୁନ୍, ଏଇଟା ବାପା ଶୁଇଥିଲେ, ଭିତରେ ରେଷ୍ଟ ନେଇଥିଲେ, ତ ବାପାଙ୍କୁ ବି ଜୁହାର କରିକିରି ଆଇଲା। ଏଇଟା ଅଂଶୁକେ ଜୁହାର କରୁଥିଲା, ପରୀକେ ଜୁହାର କଲା, ଆଉ ଏଇଟା ରିୟାକେ ଉଠଉଛେ ଦେଖୁନ୍। ତୁଇ ହେଲେ ମତେ ଜୁହାର କର ରେ ବୋଲିକିରି ଏଇଟା କହେଲା। ଆର୍ ଏଇଟା ଦେଖୁନ୍, ରିୟା ଏଇଟା ଅରମାନକେ ମୁଡ଼ିଆ ମାରଲା, ତାରପରେ ତାର ବଡ଼ବାପାକେ ଏଇଟା ଜୁହାର କଲା, ଆର୍ ଯାଇଛେ ତାର ବାପା ଘରକେ ଜୁହାର କରବାର୍ ଲାଗି। ତ ଏଇଟା ମଉସା ଆଉ ମୋର୍ ହଜବେଣ୍ଡ କରି ଯାଉଛନ୍ ଉପରକେ। ତ ବେଟା ବି ଗାଧି ଗୁଧା କରି ରେଡ଼ି ହେଇଗଲେନ ସ୍କୁଲଥୁ ଆସିକିରି, ମା ତାହାକୁ ବି ଏଇଟା ନୂଆ ଦେଲେ, ଖାଉଛନ୍। ଆର୍ ଏଇଟା ଦେବ ବେଟା ଇହାଦେ ସମକୁ ଜୁହାର କରବେ। ତ ଆମର୍ ଘରେ ନୂଆଖାଇ ଯେନ୍ ଅଲଗା ବର୍ଷମାନକୁ ସଭେ ଗୁଟେ ଜାଗାରେ ବସସୁଁ, ବାପା ଦେସନ୍ ନୂଆ, ସମକୁ ଖାଇସୁଁ। ଆର୍ ଆମର୍ ଆଇଟମ୍ ବି ବହୁତ ସାରା ହେସି। ତ ଦେବ ବେଟା ଏଇଟା ଦେଖୁନ୍, ବାପାକେ ଯାଇଛନ୍ ଜୁହାର କରି। ଏଟା ମତେ କଲେ, ତେହେରୁ ତାକର୍ ସାନ କାକି ନିକେ ଯାଉଛନ୍, ତାକର୍ ମାକେ ତେହେରୁ କରବେ। ଏଇଟା ମା, ମାଉସୀ ଆର୍ ବଡ଼ମା ବସିଥିଲେ। ଆଉ ଇଆଡ଼େ ଅରମାନ ଆଉ ଦେବ। ତ ସୁମି ଏଇଟା ଦିଆଦୁଇ କରୁଛେ ଛୁଆମାନକୁ ଯେନ୍ଟା ଦରକାର। ତ ଠିକ୍ ଦିନ ଆଜି କାଁ ହେଇଛେ, ଲାଇନ୍ଟା କାଟି ଦେଇଛେ, ବେଲେ ମୋର୍ ଭିଡ଼ିଓ ଯେନ୍ଟା କି ଟିକେ ଅନ୍ଧାର ଅନ୍ଧାର ଲାଗୁଛେ। ତ ଏଇଟା ଖାଇ ଖୁଆ ସାରିକିରି ଟିକେ ଟାଇମ୍ ଗଲା, ଦୁଇ ବାପ ଝି ଯାଉଛନ୍ ଘରକେ। ପରୀ ଆଜି ପାହାନ୍ତିଆ ତ ଉଠି ଦେଇଥିଲାନ, ରାତିରେ ବି ଡେରିକେ ଶୁଇଛେ, ତ ହେଥିର୍ ଲାଗି ଟିକେ ଶୁଇବା ଆର୍ ଉଠଲେ ଫେର୍ ପଢ଼ବା। ତ ଏଇଟା 2:30ରୁ 3 ବଜେ ଭିତରେ ମାଉସୀ ଘରେ ବି ପଲାଲେ, ତ ମାଉସୀ ଘରକେ ପଠେଇକିରି ଆମେ ସଭେ ଆସୁଛୁଁ ଘରକେ ଏଇଟା। ଦେଖୁନ୍, ଏଇଟା ରଞ୍ଜୀବ ଭାଇ ଆସଲେ ଘରକେ। ତ ଦାଦା ଇହାଦେ ଇଟା ଆସୁଛନ୍, ତାଙ୍କର୍ କୋର୍ଟରେ ଆଜି କାମ୍ ଥିଲା, ତ ଇହାଦେ ଇଟା ଆସୁଛନ୍। ତ ମା ଇହାଦେ ଇଟା ନୂଆ ଆନି ଯାଇଥିଲେ ଦାଦାକେ ଦେବାର୍ ଲାଗି। ଇହାଦେ ଇଟା ଲାଇନ୍ ଆସଲା, ଜଷ୍ଟ ଇହାଦେ ଏକା ଆସିଛେ ଇଟା। ଇନଭର୍ଟରର ବ୍ୟାଟେରୀ ବି ପୁରା ଡାଉନ୍ ହେଇଯାଇଥିଲାନ, ସକାଲଟାକୁ ପଲେଇ ଯାଇଥିଲା ଲାଇନ୍। ତ ଏ ଦୁଇ ଜଣଙ୍କର ଆକ୍ଟିଂ ଦେଖୁନ୍, ଡ୍ରାମା। 2 ବଜେ ଆସିଛେ ସ୍କୁଲରୁ, ବେଲେ ଦୁଇ ଭାଇ ବହେନ୍ ଖେଲବାର୍ ଲାଗି ପୁରା ଅଥା। ତ ଇହାଦେ ଆମେ ତିନି ବହେନ୍ ଇଟା ନୂଆ ଖାଉଛୁଁ। ମା ବସିଥିଲେ ତ ନାନୀ ଆମକୁ ଇଟା ଦଉଥିଲେ। ତ ତିନି ଜଣ ଇଟା ଦେଖୁନ୍ ହାତେ ଧରିଛୁଁ। ତ ଆମର୍ ନୂଆଖାଇ ସେଟା ମୁଇଁ କହୁଛେଁ, ପୁରା ବହୁତ ବଢ଼ିଆ ସେ ଆମେ କରସୁଁ, ବହୁତ ବଢ଼ିଆ ଲାଗ୍ସି। ବାକି ଇ ବର୍ଷ ବାପାଙ୍କର୍ ଦିହି ଭଲ୍ ନି ଥାଇ ବେଲେ ଆମେ ଶ୍ରାଦ୍ଧ ନୂଆଖାଇଟା ଦିନେକେ କରିଦେଉଛୁଁ। ତ ନେକ୍ସଟ ଇୟର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଆମେ କେତେ ଆଡ଼ମ୍ବରରେ ନୂଆଖାଇ ମନାସୁଁ ଯେ ସେୟାର କରମି। ତ ଏନେ ଦାଦାଙ୍କର୍ ଲାଗି ବଢ଼ା ହେଉଛେ ଖାନା, ଏଟା ନାନୀ ନଉଛନ୍, ଦାଦା ବସବେ ବାଟର୍ ଘରେ। ଏଟା ପଟିଟେ ଧରିକିରି ଆସିଛନ୍ ଦାଦା, ଦେଖୁନ୍ ପକାଲେ, ଏଟା ବସୁଛନ୍। କୋର୍ଟରେ ଆଜି ବହୁତ କାମ୍ ଥିଲା ବୋଲୁଥିଲେ ଦାଦା, ସାକ୍ଷୀମାନେ ଥିଲେ, ଲେଖାଲୁଖି ଥିଲା ବେଲେ ଆସୁନ୍ ଆସୁନ୍ ଡେରି ହେଇଗଲା। ଏଆଡ଼େ ଏଇଟା ବାପା ବସିଛନ୍, ମାଉସୀ ଘରେ ଗଲେ ବେଲେ ଏଇଟା ବାହାରିଥିଲେ। ତ ଏଇଟା ଭୋଗର ଟାଇମ୍ ଦେଲେ ନାନୀ ପିଠାମଡ଼ା। ଇଆଡ଼େ ଆମରଟା ବି ବାଢ଼ି ବୁଢ଼ା କରି ରେଡ଼ି କଲୁନ, ଆମେ ତିନି ଜଣ ଖାଇବାର୍ ଲାଗି। ତ ମା ଏଇଟା ବୋଲୁଛନ୍, ବସ, ଯେ ଯାହା ଖାଇବ ମୁଇଁ ଦେମିନ, ତୁମେ ବସ ବୋଲୁଥିଲେ। ତ ଆମେ ଏଠାନେ ଦେଖୁନ୍, ଏଇଟା ବସବାର୍ ଲାଗି ରେଡ଼ି। ତ ନାନୀ ଏଇଟା ଘିଅ ଖାଇବ କେଁ ବୋଲିକିରି ପଚରୁଥିଲେ ସୌମିକେ ଆଉ ମତେ। ତ ଦେଖୁନ୍, ଆମେ ଏଇଟା ଖାଇ ଖୁଆ ସାରଲୁ, ଆର୍ ସବୁ ଆଡ଼ ଦେଖୁନ୍ କେନ୍ତା ବିଛିଥିଲୁ, ସାଙ୍ଗେ ସାଙ୍ଗ ତିନି ଜଣ ମିଶିକିରି ସଙ୍କଲି ବେଟଲିକିରି ଥୁଇଦେଲୁନ। ତ ଏନେ ଏଇଟା ଗୁରସ୍ ଗରମ କରାହେଇଛେ ଦେଖୁନ୍ ଡେକ୍ଚିରେ। ସବୁଆଡ଼େ ପୁରା ସଫାସୁଫି ହେଇଗଲାନ। ତ ବଢ଼ିଆ ଲାଗଲା, ଆଜି ଦିନଟା ବହୁତ ବଢ଼ିଆ ସେ ଗଲା। ତ ଏଇଟା ମୁଇଁ ଆସଲିନ, ତ କବାଟ କେହି ନାଇଁ ଖୁଲୁଥାଇ, ଦୁଇ ବାପ ଝି ଶୁଇ ପଡ଼ିଥିଲେନ, ଲାଇନ୍ ବି ନାଇଁ ଥାଇ, ବେଲ୍ ବି ନାଇଁ ବାଜୁଥାଇ। ତ କାଲି ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ ଥି।